ଜୟ ମା ସମଲେଇ। ନମସ୍କାର ଭାଇମାନକେ। ଭାଇମାନେ, ଫେର୍ ଥରେ ଆଇଲି ଜବରଦସ୍ତ ଭିଡିଓଟେ ଆନିକରି, ଯେନ୍ଟା କି ମେଗା ମିଟିଂ, କହେବାକେ ଗଲେ ମେଗା ମିଟିଂ। 2024ରେ କଳାହାଣ୍ଡି ଡିଷ୍ଟ୍ରିକ୍ଟରେ ପହିଲା କରି ଫେର୍ ହେବାକେ ଯାଉଛେ ଜୋରଦାର ମିଟିଂ, ଯେନ୍ଟା କି ଟୋଟାଲ ଅପରେଟର ସେ ଜାଗାରେ ଯୋଗଦାନ ଦେବେ। ଆଉ ଅଲ୍ ଡିଷ୍ଟ୍ରିକ୍ଟର ଅପରେଟର ମାନେ କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଯେନ୍ ଚଲଉଛନ୍, ସବୁ ଜିଲ୍ଲାର ଅପରେଟରକେ କୁହା ହଉଛେ, ସବୁ ଜିଲ୍ଲା କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଯେନ୍ ମାନେ ଚଲଉଛନ୍, ସେମନକେ ଖାସ୍ କରି କଳାହାଣ୍ଡି ଡିଷ୍ଟ୍ରିକ୍ଟରେ ମିଟିଂ ହେବା ଜୁନାଗଡ଼ରେ। ସେଇ ଜୁନାଗଡ଼ ମିଟିଂକେ ଆପଣମାନେ ସବକେ ପହୁଞ୍ଚବା ଲାଗି ନିମନ୍ତ୍ରଣ କରାହଉଛେ। ଯଦି ସେ ଜାଗାରେ କଳାହାଣ୍ଡି ଡିଷ୍ଟ୍ରିକ୍ଟରେ ମିଟିଂ ହଉଛେ 15 ମାର୍ଚ୍ଚ, ଆପଣମାନେ କାନ୍ ଖୋଲି ଶୁନୁନ୍, 15 ମାର୍ଚ୍ଚ ମିଟିଂ ହଉଛେ। 15 ମାର୍ଚ୍ଚ ମିଟିଂରେ ଯଦି ଆପଣମାନେ ନାଇଁ ଆସୁଛନ୍, ଆପଣମାନଙ୍କର ଯଦି କେନ ମସିନ୍ ଚଲା ଦେଖିଗଲା, କେହେ ଯଦି ଦେଖିଲେ ଅପରେଟର ମାନେ, ବେଲେ ସେ ଜାଗାରେ ୟା ତ ଆପଣକେ କାଣା ହେବା ଆପଣମାନେ ଜାନୁନ୍ ସେଟା ଭାଇ। ୟା ତ ସଂଘରେ ମିଶିଥନ୍, ନାଇଁ ମିଶିଥନ୍, ଭାଇ, କିଛି ଏଟା ନାଇଁ ନା। ଆପଣକେ କେହେ ମାଫ କରବାର ଲୋକ୍ ନାଇଁ ନ। କାଏଁ ଯେ ସଂଘ ମିଟିଂ କରୁଛେ କଳାହାଣ୍ଡି ଡିଷ୍ଟ୍ରିକ୍ଟରେ 15 ମାର୍ଚ୍ଚ, ଆପଣମାନେ ଠିକ୍ ସେ ଜାନୁନ୍, 15 ମାର୍ଚ୍ଚ, ଇ 15 ମାର୍ଚ୍ଚରେ ମିଟିଂ ହେବା, ମେଗା ମିଟିଂ। ଟୋଟାଲ ଅପରେଟର ବନ୍ଦ କରବେ କଳାହାଣ୍ଡି ଡିଷ୍ଟ୍ରିକ୍ଟର। ଆଉ ସବୁ ଭାଇକେ ଅନୁରୋଧ କରାହଉଛେ ଯେ ସେଇ ଜୁନାଗଡ଼ରେ ସେଇ କଳାହାଣ୍ଡି ମିଟିଂରେ ଆପଣମାନେ ପହଞ୍ଚି କରି ଯୋଗଦାନ ଦଉନ୍। ସବୁ ବ୍ୟବସ୍ଥା କରାହେଇଛେ ଆପଣମାନଙ୍କର ଲାଗି। ଆପଣମାନେ ସେ ମିଟିଂକେ ପହଞ୍ଚୁନ୍। ଯେନ୍ମାନେ ଡକୁମେଣ୍ଟସ୍ ମାନେ ନାଇଁ ଜମା କରବା, ଡକୁମେଣ୍ଟସ୍ ମାନେ ଜମା କରୁନ୍। ଯେନ୍ମାନେ ୟୁନିୟନରେ ନାଇଁ ମିଶବାର, ସେମାନେ ୟୁନିୟନରେ ମିଶି ପାରବେ ସେନୁ। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଜାଣିଥିବେ, ଦେବଗଡ଼ର ଅପରେଟର ଭାଇ ଗୁଟେ ଡେଥ୍ କରିଗଲେ 29 ତାରିଖରେ। ତ ସେଇ ଜିନିଷ୍ ମାନକେ ଅପରେଟର ମାନେ ସଚେତନ ହୁଅ। ଅପରେଟର ମାନକର ଲାଗି ମିଟିଂ ହେ, ଆଉ ଅପରେଟର ମାନେ ସେ ଜାଗାକେ ପହଞ୍ଚବା ଲାଗି ଆପଣମାନକେ ଅନୁରୋଧ କରୁଛେଁ ଭାଇ। ଯେନ୍ ଜାଗାରେ ଯଦି ଆପଣଙ୍କର ମସିନ୍ ଚଲୁଥିବା, ୟା ତ ମସିନ୍ ଭାଙ୍ଗବେ ବି ଆମର କିଛି ଦୋଷ ନାଇଁ, ସଂଘର କିଛି ଦାୟିତ୍ୱ ନାଇଁ ନା ସେଠି। ୟା ତ ଆପଣକେ କିଏ ଯଦି ମାରପିଟ କରୁଛେ, ସେତେବେଲେ ବି ଆମେ ସଂଘର କିଛି କରି ନାଇଁ ପାରୁ। ଯେନ୍ ଅପରେଟର ଯଦି କେନ ଚଲଉଛେ ଆଉ ଯଦି ଦିଖିଗଲା, ସେ ମସିନ୍ର ଚାବି ତ ଘିଚି କରି ନେବାଟା ନେବା ପକ୍କା ହେ। ଆପଣମାନେ ଜାଣା କରବା ସେ କରୁଥିବେ, ଆପଣମାନେ ଜାଣା କରବା ସେ କରୁଥିବେ, କିଛି ଏଟା ନାଇଁ। କାଏଁ ଯେ ବେଲେ କଳାହାଣ୍ଡି ଡିଷ୍ଟ୍ରିକ୍ଟର SP, collector ସବକେ ଦିଆଯିବା ଲେଟର। ଆଉ ଆପଣମାନଙ୍କର ଲାଗି ମିଟିଂ ରଖାହଉଛି। ଆଉ ଆପଣମାନେ ଯଦି ସେଇ ମିଟିଂରେ ଯଦି ନାଇଁ ଆଇବେ, କାଲକେ କାଣା ହେବା ଆପଣମାନେ ସେଟା ନିଜେ ବୁଝବେ। ହେଲେ ସବକେ କୁହାହଉଛେ, ଅଲ୍ ଡିଷ୍ଟ୍ରିକ୍ଟ ଅପରେଟର ଯଦି କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଯଦି କାମ କରୁଛନ୍, ସବୁ ଲୋକ୍ ଧ୍ୟାନ ସେ ଶୁନୁନ୍। 15 ମାର୍ଚ୍ଚ, 15 ମାର୍ଚ୍ଚ ଜୁନାଗଡ଼ରେ ମିଟିଂ ହଉଛେ, ଆପଣମାନେ ସେ ଜାଗାରେ ପହଞ୍ଚବାଟା ଜରୁରୀ ହେ। ଆପଣମାନେ ଯଦି ନାଇଁ ପହଞ୍ଚବେ, ଆପଣମାନେ ଯଦି କାମ କରବେ, ଆପଣମାନଙ୍କର ମାଲିକ ମାନକେ ଆଗରୁ ଜଣେଇ ଦିଅ, 15 ମାର୍ଚ୍ଚରେ ଛୁଟି କରୁନ୍ ଗୁଟେ ଦିନ ଲାଗି। ଭାଇ, ଗୁଟେ ଦିନ ଲାଗି, ନିଜର ଲାଗି ଗୁଟେ ଦିନ ଛୁଟି କରୁନ୍ ଆପଣମାନେ। ସବୁଦିନ ଆପଣମାନେ କାମ କରୁଛନ୍, ମିଟିଂକେ ଆପଣମାନଙ୍କର ପହଞ୍ଚବା ଜରୁରୀ ହେ। ଯଦି ନାଇଁ ପହଞ୍ଚବେ, କେନ୍ ଜାଗାରେ ମସିନ୍ ଚଲଉଛନ୍ ବେଲେ ସେ ଜାଗାରେ କେନ୍ ଅପରେଟର କେନ୍ ଜାଗାରୁ ଆସୁଛେ, ଯଦି ଦେଖିଗଲା ବେଲେ ସେ ଜାଗାରେ ଆପଣଙ୍କର ମସିନ୍ର କାଣା ହେବା, କାଣା ନାଇଁ, ଆପଣଙ୍କର କାଣା ହେବା, ସେଥିରେ ୟୁନିୟନ କିଛି ଦୋଷ ନାଇଁ ନା, ଆପଣମାନଙ୍କର ଭୁଲ ହେ ସେଟା। ଆପଣଙ୍କର ମାଲିକ ବି ଯଦି କହେବା ବେଲେ ଆପଣମାନେ ସେଟା ବୁଝବେ। କାଏଁ ଯେ ୟୁନିୟନ ଆପଣଙ୍କୁ ଆଗରୁ ଜଣାଉଛେ ମିଟିଂକେ ପହଞ୍ଚ ବୋଲିକରି। ଗୁଟେ ଦିନର ଲାଗି ଖାଲି କୁହାହଉଛେ, 15 ମାର୍ଚ୍ଚ। ଆପଣମାନେ ଆସୁନ୍, ସେ ଜାଗାରେ ବସିକରି ଆମେ କିଛି ଯେନ୍ଟା ଆମର ୟୁନିୟନ ନିୟମ କାନୁନ କରିଛେ, ୟୁନିୟନ ହିସାବରେ ଯେନ୍ଟା କି ଆପଣମାନକେ ଚଲାବା ଅଛି, ସେଇ ଜିନିଷ ସେନ ଜାଣିପାରବେ ଆପଣମାନେ। କାଣା ସୁବିଧା ଦଉଛେ ୟୁନିୟନ, କେନ୍ ପ୍ରକାର ଚଲାବା ଅଛି ମସିନ୍, କେନ୍ ପ୍ରକାର ଆମେ ଦରମା ପାଏମା, କେନ୍ ହିସାବରେ ଆମେ କେନ୍ ମାଲିକ ପାଖେ ଭଲସେ କାମ କର୍ମା, ସେଇ ଜିନିଷ ମନକେ ନେଇକରି ବହୁତ କିଛି ଆଲୋଚନା କର୍ମା। ଆଉ ସବୁ ଯେହେତୁ କି ସବୁ ଅପରେଟର ଭାଇମାନେ ଏକଜୁଟ ହେଇକରି ସେ ଜାଗାରେ ବସିକରି ଆମେ କଥା ହେଇପାର୍ମା। ତ ଭାଇମାନେ, ଗୁଟେ ଦିନ, ଖାଲି ଗୁଟେ ଦିନ, 15 ମାର୍ଚ୍ଚ, ଆପଣମାନକେ ଫେର୍ ଥରେ କୁହାହଉଛେ, ଯେନ୍ ମାନେ ଯଦି ଚଲେଇ ଦିଶିଗଲେ ସେ ଜାଗାରେ ବହୁତ ବଡ଼ ପ୍ରୋବ୍ଲେମ୍ ହେଇପାରେ। ସେତେବେଲେ ଆପଣମାନେ କେସ୍ ପତର କରୁନ୍, ଯାହା କରୁନ୍, କିଛି ଆମକେ ପରବା ନାଇଁ ଭାଇ, କିଛି ନାଇଁ ହେଇପାରେ। କେସ୍ କଲେ ବି କିଛି ନାଇଁ ହୁଏ, କାଏଁ ଯେ ଆମେ ଅଲରେଡ଼ି ଆଗରୁ ଆମେ ଜଣେଇ ଦେଇଛୁଁ। ତ ଭାଇମାନକେ ଅନୁରୋଧ ଫେର୍ ଥରେ, ଆପଣମାନେ 15 ମାର୍ଚ୍ଚକେ ପହଞ୍ଚୁନ୍। ଜୟ ମା ସମଲେଇ।